ଅନ୍ଧାର କରିଦେଇଛେ, ପାଏନ୍ ଫେର୍ ଆସ୍ବା ତେନ୍ ଲାଗୁଛେ। ଲାଇଟ୍ ଫଲ୍ସର ଲାଗି ଜାନି ନି ହେବାର୍। ହେ, ବର୍ଷା ହଉଛେ, ମୁଇଁ ସୋନି ବା। ଇ ମା, କାଣା କି କବାଟ ଖୋଲିମି ବଲ, ପୁରା ଏସିର ପବନ ଫିଲ୍ ହେଇଯିବା। ବାବୁ ଲଗଉଛେ ସିଟର। ଘୁରି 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 କରୁଛେ, ମୋଟାକେ ବାହାରେ ରହ। ମୋର୍ ସବୁ ପଡ଼ିଛେ ଦେଖ। କୁଛ କରବାର ମୋର୍ କାଣା ଅଛି ନି। ହେ, ହେ, ନି ହେ, କାମ କରୁଛୁ। ଭଟା କିନି ଯୋ ବେଟା, କବାଟ ଖାପି ଦେ, ପବନ ଆଏଲା। ଇ ସାଇଡ୍‌ରୁ ଦେଖାମି, ଭଟାକେ ତ ନାଇଁ ବାହାରେ, ଭଟାକେ ବାହାରି ବୋଲେ ଥଣ୍ଡା ହେଇଯିବା। देखो, पानी ही पानी, कितना पानी है, इसे साफ करने में मुझे ठंडा आएगा। ସତେ ମୁଇଁ ଲାଗି ଯେ କରି ବାଢୁନ୍ ଧରଲି କିନି ବେଲେ ହେଟା ଥଣ୍ଡା ଭେଦି ଦେବା ନ ମତେ। ଫେର୍ ହେ ନିମୋନିଆ ଛାଣି ଆର୍ କାଁ କାଣା ବି ହେଇଯିବା। यहाँ हम है दोनों माँ बेटे। ଲଗା। ଜାନସୁ କାଏଁ, ଛିଡ଼ାଲି ଲୋ ପିଟବି। बहुत मुश्किल है ना बाबू। चल, चल, खेलेंगे। खेलेंगे नी, ଭଟାକେ ଯିଆ ଯି ନି କର। ରାତ୍ ସରତା ଶୁଇବାର୍ ନି ଆମେ, ଜାନିଛ, ଲାଇନ୍ ଆସୁଛେ, ଯାଉଛେ, ଯାଉଛେ, ଆଉଛେ। ଦେଖୁଛ, ସବୁ ପଡ଼ିଛେ, ସବୁ ଅଲ୍ ଟୋଟାଲ୍। घर में कुछ है भी नहीं बर्तन। ତ ଚାଲ, ମୁଇଁ ଯାଏସି ନବା। ତ ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ, ଜୁହାର ଜୟ ମା ସମଲେଇ। ସମସ୍ତେ ଭଲ୍ ଥିବେ ଆରୁ ମୁଇଁ ବି ଭଲ୍ ଅଛେଁ ନ। ଆରୁ ଚାଲିଛେ ହେନ୍ତା, ମୋରଟା ଥିସି ନା ଥଣ୍ଡା ଟିକେ ଟିକେ ବୋଲେନୁ, ଘର୍ କରିଛେ ମୋର୍। ମତେ ଏକ୍ଚୁଆଲି ଥଣ୍ଡା ପସନ୍ଦ କରସି କେଁ, ହେଲେ ମୋର୍ ସାଙ୍ଗେ ଥିସି ନା। ତ ଆଜି ନିକେ ବହୁତ୍ ବର୍ଷା ହେଲା ରାତିନେ, ଆରୁ ଲାଇନ୍ ଫାଇନ୍ ସବୁ ପଲେଇ ଯାଇଥିଲା। ଆରୁ ଯେନ୍ ଅବସ୍ଥା ହେଇଥିଲା ମୋର୍ ଘର୍ ଦୁଆର୍ ଯେ ନାଇଁ କହନ, ସେଟାକେ ସଫା କରବାରେ ମତେ ପୁରା 2 ଘଣ୍ଟା ଲାଗିଛେ। ସବୁ ବର୍ତନ୍ ଥିଲା, ସବୁ ପକେଇଥିଲୁ, ସବୁକେ ମଜା ଧୁଆ କରି ସବୁ ସେଟିଂ କରିନା ରଖିଦେଲି ବୋଲନୁ। ଆରୁ ଏବେ ଆସିଛେଁ ବି କପଡ଼ା କାଟବା କାଜେ। ଆରୁ ବହୁତଟେ କପଡ଼ା ଅଛେ ମୋର୍ ପାଖେ, ଯେନ୍ତା କି 2 ଦିନ୍ ଭିତରେ ମତେ ସିଲାବାର୍ ଅଛେ, ନାଇଁ ହେଲେ ବି 15 ଖଣ୍ଡ। ତ ଭାବନ୍, ମତେ ଦିନେକେ କେତେ ଖଣ୍ଡ ଯଦି ସିଲାମି ବେଲେ ମୁଇଁ ସେଟାକେ ଆଡ଼ଜଷ୍ଟ କରି ପାରମି ଯେ ତୁମେ ବିଶ୍ୱାସ ନାଇଁ କରବ। 3 ଦିନ୍ ହେଲାନ ଗୁଟେ ଜାଗାରେ ବସଲାଟା ବସିଛେଁ ନା ଟେଲର୍ ଠାନେ। ତ ଇଟା କାଟିକିନା ଫେର୍ ସିଲାମି କିନି, କାଟଲାଟା ଯେତେ ଥିଲା ସବୁ ସରିଗଲାନ। ଇଟା କାଟିକିନା ଫେର୍ ସିଲାମି ବେଲେ ନିକେ ମୁଇଁ ଚୋପୁ ଚାପୁ କାଟି ପକାସି। ଆର୍ ସେଥିର ଟିକେ ସିମ୍ପଲ୍ କପଡ଼ା ଇଟା ବୋଲନୁ, ଏନ୍ତା ଯେନ୍ କଟନ୍ କପଡ଼ା, ତାର୍ ପରେ ବିନା ଅସ୍ତରରଟା। ତ ଇଟା ଦୁଇଟା ଚାର୍ଟା ଯେତେ ଯେତେ ଅଛେ ନିକେ, ପାରେକେ ଗୋଜ୍ ଗୋଜ୍ କରମି ଆର୍ ପାରେକେ ଏକା କାଟି ପକାମି ନ। ଗୁଟେକେ ନାମି ବେଲେ ତଲରଟା ଆପନେ ଆପ୍ କାଟି ହେଇଯିବା କି ବେଲେ ନାପି ହେଇଯିବା। ତ କପଡ଼ା ଟିକେ ଇଆଡ଼େ ସିଆଡ଼େ ଥିଲା, ତ ମତେ ସେଟାକେ ବେଶୀ ଲେଟ୍ ଲାଗୁଛେ ଇଆଡ଼େ ସିଆଡ଼େ ବିଛାବାର୍ କାଜେ। ବୋଲେ ସାଇଜ୍ କିନା ବିଛେଇ ଦେଲ, ତାର୍ ଉପରେ ରଖିଦେଲ, ପାରେକେ ନାପିଦେଲ ଆର୍ ଦେଲ କାଟି। ତ ମୁଇଁ ବେଶୀ ଟେନସନ୍ ଥିଲେ ନି, ବୋଲେ ବେଶୀ ଭିଡ଼ ଭାଡ଼ ହେଲେ ନି, ହେନ୍ତା କାଟସି, ଦୁଇଟା ତିନିଟା ପାରେକେ କାଟି ପକାସି। ତ ଚାଲନ୍ ଫେର୍ ଆଜିର୍ ଭିଡ଼ିଓକେ ଷ୍ଟାର୍ଟ କରମା। ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ଭଲ୍ ଲାଗବା ବେଲେ ଲାଇକ୍ କରବାର୍ ଲାଗି ନାଇଁ ଭୁଲବେ, ଚ୍ୟାନେଲ୍ ଯିଏ ବି ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ମୋର୍ ପାଖେ ଅଲଗା କରବାର୍ କିଛି ନାଇଁ ନା, ଖାଲି ଇଟା ଖାଲି ରନ୍ଧା ବଢ଼ା କରବି ଆରୁ କପଡ଼ା କାଟବି, ସିଲାବି, ଅଲଗା କରବାର୍ ନାଇଁ ନ ଯେ କେ ହେଲା, ଇ କବାର୍ ମତେ ପୁରା 12-1 ବଜେଇ ଦଉଛେ। ତ ଛୁଆମାନକେ ସଗଲି କରି ଫେର୍ ମତେ ସିଲେଇକିନା ସେମାନକେ ରଡ଼ା କିଲା ଫେର୍ ଟେନସନ୍ ବୋହିକିନା ପୁରା ନାଇଁ କହନ। ତ ଚାଲ ଫେର୍ ମୁଇଁ ଫଟାଫଟ୍ କାଟି ପକାସି, ଆରୁ ଇଟା ମାନକେ ଫେର୍ ସିଲାମି ମୁଇଁ ସନ୍ଧ୍ୟା ତକ୍ କି। ଆର୍ ମୋର୍ କାଁ କାଣା ହଉଛେ ଯେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଚାଲନ୍ ଫେର୍। ତ କପଡ଼ା ତ କାଟୁଥିଲି, ଫୋନ୍ ଆସ୍ଲା କି ତମର୍ ପାର୍ସଲ୍ ଆଇଛେ, ଆସ ନେଇ ଆସ ବୋଲିକିରି କହେଲା କି ଫେର୍ ଗଲି ମୁଇଁ ତଲ୍କେ ଇଟା ଆନି। ଆରୁ କାଣା ଆସିଛେ କି ଜାନୁ, ଦୁଇଟା ମଗେଇଥିଲି ବୋଲନୁ, ଇଟା କାଁଟା ଆଇଛେ କି ଜାନୁ, ଆର୍ ଗୁଟେ ପାର୍ସଲ୍ 2-4 ଦିନ୍ ଛାଡ଼ିକିନା ଆସିପାରେ। ଆରୁ ଆସ୍ଲା ବେଲ୍କେ ଇଆଡ଼େ ଦେଖିଲି କି ଚାଲିଛେ ଯୁଦ୍ଧ ବାବୁ ଆର୍ କୁଟୁର୍ ଭିତରେ। ରଣଭୂମି ବନେଇଛନ୍ ମୋର୍ ଘର୍କେ, ଜାନିଛ କେଁ? ତ କିନି ଯୋଉ ତରତର ହେଇକିରି ସେଟାକେ ଖୋଲି ପକାମା, ନାକ୍ ଚୁଟି ହେଇଯାଉଛେ, କଥା କହି ନି ପାରବାର୍ ମୁଇଁ, ଜାନିଛ। ତ କାଣା ଅଛେ ଯେ କେଜାନେ, ଆରୁ ଦେଖିଦେଲା ପାର୍ସଲ୍ ଆଇଲା ପରେ ସେଟାକେ ନେଇ ଖୋଲିକିନା ମନର୍ ଜୀବନର୍ ଶାନ୍ତି କେଁ କହ, ଫଟାକ୍ ସେ ସେଟାକେ ମୁଇଁ ଫାଡ଼ି ପକାଲି। ଆର୍ ଇଟା ନିକେ ଆମକେ ଚୁନା ଲାଗିଗଲା। ଏକ୍ଚୁଆଲି 12ଟା ବୋଲିକିରି ସେଥି ଲେଖିଥିଲା, ଆର୍ ଆସିଛେ ଚାରଟା। ସେଟା ଫେର୍ କାମ୍ ଚଲତୁ ବୋଲନୁ, ଫିର୍ ବି ଭଲ୍ ଦିଶୁଛେ। ତ କେନ୍ତା କେନ୍ତା ହେବା ଯେ କେଜାନେ ସେ ଟିକଟକ୍ କ୍ଲିପ୍। ଆରୁ ଇଟା ନିକେ 12ଟା ବୋଲି ଲେଖିଥିଲା, ଆର୍ କେତେ ଟଙ୍କା ଜାନିଛନ୍? 60 ଟଙ୍କା। 60 ଟଙ୍କାର ଜାଗାରେ ମୋରଟା 70 ଟଙ୍କା ନେଇଗଲେ। ଭଏସ୍ ଓଭର୍ ହେଲେ କାଣା ଦେବ, ଗୋଗଉଛନ୍ ସିଆଡ଼େ ଆମର୍ ଚେରେଙ୍ଗୋଲ୍ ପାର୍ଟି। ତ ଘାଏ ମୁଇଁ ଭଏସ୍ ଓଭର୍ ଦଉଛେଁ, ଘାଏ ବନ୍ଦ କରିଛେଁ, ଫେର୍ ମନା କରିଛେଁ ସେମାନକେ, ଏ ନି ଗୋଗ ରେ ବୋଲିକିରି, ଫେର୍ ବି ଶୁନବାନି ସେଟା ମାନେ। ଆରୁ ଚାରଟା ଆସିଛେ ବୋଲନୁ, ଚାରି ମାଝି ଅଛୁଁ, ଗୁଟେ ଗୁଟେ ଖୁଚି ପକାମୁ। ଆରୁ ବାବୁକେ ଦେଖୁଛନ୍, କାଣା କାଣା ବୋଲୁଥିଲା, ସେ ସବୁଥି ଆଘ ଦେଖବା କାଜେ। बना कितना अच्छा दिख रहा है। मम्मी, ସେ କେଚୁଆ ଗୁଣ୍ଡ ନି ଦିରଗୋ, ହେଟା ହେଲେ ଦେସି ତାଇନି। ତ ନିକେ ମୋର୍ କାମ୍ ତ ସରିଥିଲା ନ, ତ ଗାଧି ଗୁଧା କରି ଏବେ ମୁଇଁ ରେଡ଼ି। ଆରୁ ଶାଢ଼ୀ ଗୁଟେ ପିନ୍ଧିଥିଲି, ଯେନ୍ଟା କି ପହେଲା ପିନ୍ଧିଥିଲି, ଆରୁ ନାଇଁ କହନ, ସେଟା ଇଆଡ଼େ ସିଆଡ଼େ ହଉଛେ, ଆର୍ ମତେ ଭଲ୍ ନାଇଁ ଲାଗବାର୍ ପିନ୍ଧବାର୍ କାଜେ, ଫିର୍ ବି ପିନ୍ଧି ଦେଇଛେଁ। ଆର୍ ବାହାରି ଯାଇଛେ ଇଆଡ଼େ ପନତ୍ ସିଆଡ଼େ ପନତ୍, ଭଲ୍ସେ ମାରବାର୍ ହିଁ ନାଇଁ। ଆର୍ ଜାନିଛ କେଁ, ଏନ୍ତା ଶାଢ଼ୀଟା ମୁଇଁ ଦୁଇଟା ପିନ୍ଧିଲି ନା, ପହେଲା ଗୁଟେ ପିନ୍ଧିଥିଲି ସେମ୍ ଡିଜାଇନ୍ରଟା, ହେବା ବେଲେ ବି ଫଟୋ ଛାପି ଦେବି ବୋଲୁଥିଲି, ହେଲେ ସେ ଫଟୋ ମୋର୍ ଥିନି, ମୋର୍ ହଜବେଣ୍ଡର ଥିଲା, ପୁରା ସେମ୍ ଡିଜାଇନ୍ରଟା, ସେମ୍ ପୁରା। ତ ଯୋଉ ରନ୍ଧା ବଢ଼ା କର୍ମା। ଆରୁ ଦେଖ, ମୁଇଁ ସାରିଦେଲି ରାନ୍ଧି, କୁନ୍ଦ୍ରୁ ଆରୁ ହେଟା ବନେଇଥିଲି। ତ ମତେ ଜଲ୍ଦି ଜଲ୍ଦି ରାନ୍ଧବାର୍ ଥିସି ବେଲେ ମତେ ଭିଡ଼ିଓ ଆଡ଼କେ ଧ୍ୟାନ୍ ନାଇଁ ଯାଏ। ତ ଏଇଟା ନିକେ ଖଟା କରିଥିଲି ଆରୁ କୁନ୍ଦ୍ରୁ ଭାଜିଥିଲି। ତ ଚାଲନ୍ ଫେର୍ ମୁଇଁ ଖାଇ ପକାସି ଆର୍ ତାର୍ ପରେ ଯାଇକି କଥା ହେବା। ତ ଖାଇ ଖୁଆ ଦେଲି ବୋଲନୁ, ଆରୁ ସବୁଆଡ଼େ ଟିକେ ଧ୍ୟାନ୍ ଦେବାର୍ ପଡ଼୍ସି। ମୁଇଁ ଆଜ୍ ରନ୍ଧା ବଢ଼ା କିଛି ସେୟାର୍ ନାଇଁ କଲିନ, ଆରୁ ଆଜକା ପୁରା ମୋର୍ କାମ୍ ହିଁ କାମ୍। ତାର୍ ମାନେ ମୁଇଁ କପଡ଼ା କାଟ୍ଲି କି ନି ଆଜିକା, ତ ଯେତେ ଛିଟିଆ ପିଟିଆ କାମ୍ ଅଛେ ମୋର୍ ସେନି ସାରି ଦେସି। ଆର୍ ମୋର୍ ଗୋଡ଼ରେଜ୍ ନିକେ ପୁରା ବହୁତ୍ ଟି ଅବସ୍ଥା ହେଇଛେ, ଯେନ୍ଟା କି ଇଥର ଯେନ୍ ବିହାଘର୍ ମାନେ ନି ଯାଇଛୁ କେଁ, ପିନ୍ଧା ପୁନ୍ଧି ଯେନ୍ କରିଛୁଁ, ସବୁକେ ଆନିକିନା ନିକେ ମୁଇଁ ସଫା ସୁତର୍ କରିକରି ସେନ୍ତା ରଙ୍ଗେ ଏଖା ଭରି ଦେଇଛେନ। ସଫା କରିଛେଁ ହେଲେ କିନି ସେମାନକେ ଭଲ୍ କିନା ନାଇଁ ରଖବାର୍। ତ ଦେଖୁଛ, ଗୁଟେ ଘିଚ୍ଲେ ନି ସବୁ ପଡ଼ିଯାଉଛେ। ତ ଆଜକା ଟିକେ ଟାଇମ୍ ମିଲିଛେ ବେଲେ ନି, ସବୁକେ ସଫା କରି ପକାସି। ଆର୍ କାଏଲ୍ ଠାନୁ ତ ହେନ୍ତା ବି ମତେ କିଛି ଟାଇମ୍ ନି ମିଲେନ ବୋଲିକିରି ଭାବୁଥିଲି ବୋଲନୁ। ତାର୍ ମାନେ ଯେନ୍ ଦିନ ମୁଇଁ ଭଏସ୍ ଓଭର୍ ଦଉଛେଁ ନିକେ, ନାଇଁ କହନ, ଏ ଦିନେ ଯେନ୍ ମୋର୍, ମୁଇଁ ଇଛେନ୍ ବି ମୋର୍ ଭଏସ୍ ଓଭର୍ ଦେଇ ସାରିଲା ପରେ ଫେର୍ ମୁଇଁ ଯିମି ଟେଲର୍ ନିକେ। ଇଛେନ୍ ସାରିଛେଁ ମୁଇଁ ସିଲେଇ, ଆରୁ ଖାଇଛେଁ ଟିକେ ଆର୍ ଫେର୍ ରେଷ୍ଟ ନେଇଛେଁ ବେଲେ ଟିକେ ଭାବଲି ଭଏସ୍ ଓଭର୍ ଟିକେ ଦେଇଦେସି ବୋଲିକିନା। 2-3 ଦିନ୍ ହେଲାନ ମୋର୍ ବ୍ଲଗ୍ ଭିଡ଼ିଓ ନାଇଁ ଆସବାର୍, ତ ସେଥିର୍ ଲାଗି ବୋଲିକିନା। ଆରୁ ସବୁଆଡ଼େ କେତେ ଧ୍ୟାନ୍ ଦେବ, ଏନ୍ତା ହେଇଯାଏସି। ତ ସବୁକେ ଫଟାଫଟ୍ ରଖି ପକାମି ଆରୁ ଭଏସ୍ ଓଭର୍ ନି ଦିଆନ। ଚାଲ ମ୍ୟୁଜିକ୍ ଆଡ଼୍ କରିଦେସି, କେତେ ହେଲେ କଥା ହେମି, ନାକ୍ ତ ପୁରା ବନ୍ଦ ହେଇଯାଉଛେ। ଆରୁ ଆପଣମାନେ ପ୍ଲିଜ୍ ଟିକେ ଟିକେ ସପୋର୍ଟ କରବେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ଭଲ୍ ଲାଗ୍ବା ବେଲେ ଟିକେ ଲାଇକ୍ କରବାର୍ ଲାଗି ନାଇଁ ଭୁଲବେ, କମେଣ୍ଟ ନାଇଁ କଲେ ବି ଚଲବା। ତ ଚାଲନ୍ ଫେର୍। ତ କିନି ଇଟା ଯେତେ ଯେତେ ଥିଲା ନିକେ ସବୁ ରଖି ପକାମି। ଆର୍ ଇଠାନେ ମୁଇଁ ବ୍ଲାଉଜ୍ ଗୁଟେ ଯେନ୍ ଇଟା ଦେଖନ୍, ମୋର୍ ଯେନ୍ ପିନ୍ଧିଥିଲି ମୁଇଁ ମୋର୍ ବହେନ୍ର ତାର୍ ବିହା ବରାତି ଦିନେ ଯେନ୍ ପଫ୍ ହ୍ୟାଣ୍ଡ ଥିଲା ନି, ବୋଇଲେ ତାର୍ ମାନେ ଫୁକା ଥିଲା, ତ ସେଟା କିନି ବେଶୀ ବୁସ୍କି ବୁସ୍କି ଲାଗୁଥିଲା ମତେ, ତ ସେଟାକେ ମୁଇଁ ଫେର୍ କାଟିକିରି ସିମ୍ପଲ୍ କରିଦେଇଛେଁ। ତାର୍ ମାନେ ମୋର୍ ସାମାନ୍ ନିକେ ଫାଟି ଯିବାର୍ ତକ୍ ସେଥିକିନି ଗୁଟେ ଗୁଟେ ନୂଆ ନୂଆ ପ୍ରକାରରେ ସିଲଉଥିମି ନ, ବ୍ଲାଉଜ୍ ହଉ କି ଡ୍ରେସ୍ ହଉ କି ଜାଣା ବି ହଉ। ତ ସେ ବ୍ଲାଉଜ୍‌କେ ନିକେ ପୁରା ଖୋଲିଦେନି ଫେର୍, ଆଉ ଫେର୍ ନୂଆଟେ ମୁଇଁ ସେଟାକେ ସିମ୍ପଲ୍ ହିସାବେ ସିଲେଇ ପକେଇଛେଁ, ଜାନିଛ। ଏନ୍ତା ଉର୍କୁଟିନ ମୋର୍। କେନ୍ଟା ବି ମୁଇଁ ଭଲ୍ କିରି ନାଇଁ ପିନ୍ଧେ ତାର୍ ମାନେ। ସବୁଥି ଗୁଟେ ଗୁଟେ ଡିଜାଇନ୍, ଗୁଟେ ଗୁଟେ ଡିଜାଇନ୍ 2-4 ଦିନ୍ ଗଲା ପରେ ଘାଏ ଘାଏ ପିନ୍ଧିକିରି ସେଟାକେ ବାହାର୍ କରୁଥିସି ନ, ତାର୍ ମାନେ ରିୟୁଜ୍ ହଉଥିସି ନ ବୋଲନୁ ସେଟା। ହୃଦୟ ମୋର ଧଡ଼କେ ତୋ ନାଁରେ, ଆଖି ମୋର ପଲକେ ତୋ ନାଁରେ। ଯାହା କହିବୁ କହ ପଛେ, କଷ୍ଟ ଦବୁନି ମନରେ। କହିବୁ ପ୍ରେମରେ। तेरे बिन जी नहीं लगदा, मैं तो मर गई। ओए सोहनी, कितनी सोहनी आज तू लगदी वे, बस। बस मेरे साथ ये जोड़ी तेरी सजदी वे। ओए सोहनी, कितनी सोहनी आज तू लगदी वे। बस मेरे साथ ये जोड़ी तेरी सजदी वे। रूप ऐसा सुहा ଆର୍ କିନି ଇଟା ସେ ଶାଢ଼ୀଟା ଯେନ୍ଟା କି ଆନ୍ଲା ଦିନୁ ଯେନ୍ ସଜା ଅଛେ କି ସେ ସଜା ରଖିଛେଁ, ଆର୍ ମୁଇଁ ସେ ଜରି ପ୍ୟାକେଟ୍ ରଙ୍ଗା ଅଛେ, ମୁଇଁ ସେଟାକେ ଖୁଲବାର୍ ହିଁ ନି। ଆର୍ ଇଥିର୍ ବ୍ଲାଉଜ୍, ଇ ଶାଢ଼ୀର ବ୍ଲାଉଜ୍ କିନି ମତେ ଲାଗ୍ଲା କି ମୁଇଁ ବରବାଦ୍ କରିଦେଲି ଲେଖେ ଲାଗ୍ଲା ବଲନୁ। ତାର୍ ହାତ୍ଟା, ତାର୍ ଧଡ଼ିଟାକେ ମୁଇଁ କାଟିଦେଲି, ଡବଲ୍ ଧଡ଼ି ଥିଲା, ତ ମୁଇଁ ସେଟାକେ ସର୍ଟ କରି ପକାଲି, ତ ମତେ ଭଲ୍ ନି ଲାଗ୍ବା। ତ ଲମ୍ବା ହେଇଥିଲା ବେଲେ, ଏତେ ଲମ୍ବା ହେଇଥିଲେ ଭଲ୍ ହେଇଥିତା ବୋଲି ଇଟା କହୁଥିଲି। ଫିର୍ ବି ନର୍ମାଲ୍ ଅଛେ, ନାଇଁ ପିନ୍ଧବାର୍ ଦେଲେ ମୁଇଁ ସେଟା ପଡ଼ିଛେ। ରଖିଛେଁ ବଲନୁ, କେନ୍ କେନ୍ ଆଡ଼େ ଗଲେ ପିନ୍ଧମି, କେନ୍ କେ ହେଲେ ଯିବ ଯେ ହେଲେ ପିନ୍ଧବ, କେତେ ହେଲେ ପିନ୍ଧବ, ଏନ୍ତା ହିସାବେ ଯେନ୍ଟା ଯେନ୍ଠାନେ ଆନି ଆନି କରି ନିକେ ମୁଇଁ ସେଟାକେ ରଖିଛେଁ। ଆର୍ ଫିର୍ ବି ମୋର୍ ମନର୍ ଜୀବନର୍ ଶାନ୍ତି ନି ଶାଢ଼ୀ ପଟା ଘିନବାରେ ବଲନୁ। ଏଠାନେ ମୋର୍ ହଜବେଣ୍ଡ ଥିଲେ ତ ମୁଇଁ ସେମାନକେ କହୁଥିଲି କି ମତେ ସମ୍ବଲପୁରୀ ଡ୍ରେସ୍ କପଡ଼ା ଗୁଟେ ଆନିଦେବ ବୋଲୁଥିଲି, ତ ହଁ ବୋଲୁଥିଲେ। ତ ଲିକା ବୋଲୁଥିଲା ସେ 400 ଟଙ୍କିଆ ମିଟର୍ ଘିନବ ଗୋ ବୋଲୁଥିଲା, ତ ମୁଇଁ ନାଇଁ, ମତେ ସେ ଯେନ୍ 2500 କି 2000 ଯେନ୍ ନିନେ ସେ ମିଟର୍ ହେନ୍ତାଟା ଘିନିଦେବ ବୋଲୁଥିଲି, ତ ସେମାନେ ହସୁଥିଲେ ଏଇଟା ଦୁଇ ବାପ ଝି ମତେ। ତ ଫିର୍ ଇଟା ଶାଢ଼ୀ ରଖୁ ରଖୁ ମୁଇଁ ଦେଖଲି କି ଇଟା ଗୁଟେ ଯେନ୍ ଛପେଇ ଶାଢ଼ୀ ଯେନ୍ ଅଛେ, ଛାପା ଶାଢ଼ୀ, ତ ଦୁଇଟା ଅସଲି ନକଲି ଭିତରେ ଜାନି ବି ନାଇଁ ହେବାର୍ ରେ, ଦୁଇଟା ସବାନ୍ ଦିଶୁଛନ୍ ବୋଲୁଥିଲି ବଲନୁ ଇଟା ମୁଇଁ। ଦେଖ, ତ ସେଟା ବି ସମ୍ବଲପୁରୀ ଲେଖେ ଦିଶୁଛେ ବିଲକୁଲ୍। ସେ ଆମର୍ ପରେ ନାଚ୍ଲା ବେଲେ ଘିନା ହେଇଥିଲା କିନି। ତ ଦୁଇଟାକେ ମୁଇଁ ଦେଖୁଥିଲି, କେନ୍ଟା ଅସଲି କେନ୍ଟା ନକଲି ଜାନି ହିଁ ନି ହେବାର୍ ରେ ବୋଲୁଥିଲି, ଇଟା ଦେଖୁଥିଲି ବଲନୁ। ତ ଚାଲନ୍ ମୁଇଁ ରଖି ଆସି ଫଟାଫଟ୍, ଆରୁ ଆଜିର୍ ଭିଡ଼ିଓ ମୁଇଁ ଇଠାନେ ଏଣ୍ଡ କରିମି ନା, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। କେତେ ଦେଖିବେ ହେଲେ ଆପଣମାନେ ମୋର୍ ଶାଢ଼ୀ ପଟା ରଖବାର୍ଟା, କହବାର୍ କମ୍ କେ ହେଲେ କେତେ ଦେଖିବେ, ବୋର୍ ଲାଗୁଥିବା ନି। ତ ଚାଲନ୍ ଫିର୍ ଦେଖା ହେମା ଅଲଗା ଭିଡ଼ିଓରେ, ନେକ୍ସଟ ଭିଡ଼ିଓରେ। ଆର୍ ଆମେ ନିକେ ଫଗୁନ୍ ପୁନି ଘରକେ କରିଯିମୁ ବୋଲି ଭାବୁଛୁଁ ଏଥର, ପୁରା ମଜା ଲାଗ୍ବା ବୋଲନୁ। ଗଲା ଥର ଏଠାନେ ଏକଲା ଏକଲା ଯେ ହେତେ ଭଲ୍ ନାଇଁ ଲାଗ୍ଲା, ତ ଏଥର ଘରକେ ଯିମୁ। ତ ଆପଣମାନେ ଭିଡ଼ିଓରେ ଯୁଡ଼ି ରହିଥିବେ, ଚ୍ୟାନେଲ୍ରେ ଯୁଡ଼ି ରହିଥିବେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖିଛନ୍ ଯେନ୍ମାନେ ନିକେ ବହୁତ ବହୁତ ଧନ୍ୟବାଦ। ଆଉ ଲାଇକ୍ କରବାର୍ ଲାଗି ନାଇଁ ଭୁଲବେ। ବାଏ ବାଏ, ଚାଲନ୍ ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା।